ହେଲୋ ସାଙ୍ଗମାନେ, welcome to my boring Sa mini vlog. ତ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ମୁଇଁ ତ ଉଠିଗନି ନା, ଭଗବାନ କରନ୍ କି ତମକେ ମାନକେ ବି ଉଠେଇ ନିଅନ୍। ତ ସାଙ୍ଗମାନେ, ମୋର୍ ଏନ୍ତା କାହା କାହାକେ ପାଠ୍ ପଢ଼ାକେ ବୋରିଂ ଲାଗ୍ସି ବେଲେ ବିହା ହେଇଦିଅ। ଆଉ ଘରେ ବସିକରି ତୁନ୍ ଶାଗ୍ କାଟ। ତ ସାଙ୍ଗମାନେ, ମୁଇଁ ପହେଲା ନା ଖେଡ଼ଖେଡ଼ା ଥିନି, ତାପରେ ଲୋକ୍ ମାନେ କହେଲେ, ଫେର୍ ମୁଟି ହେଇଗନି। ଇହାଦେ ଫେର୍ କହୁଛନ୍ କି ମୁଟି ହେଇଗଲୁ ବୋଲି, ତ ମୁଇଁ କ୍ୟାଁ କରମି? ତ ସାଙ୍ଗମାନେ, ହେନ୍ତା ତ ମୁଇଁ କାହାକେ ଫ୍ରିରେ କିଛି ନାଇଁ କହେ, ହେଲେ ତମକେ କହୁଁ, ଇଟା ତୁମର୍ ଲାଇଫ୍ ଏ, କାହାକେ ଖରାପ୍ କରବାକେ ନାଇଁ ଦିଅ, ତମେ ନିଜେ ଖରାପ୍ କର। ତ ସାଙ୍ଗମାନେ, ଦୁଇଟା କଥା ସବୁବେଲେ ସୋର୍ ରଖି, ଆଉ ସୋର୍ କଲେ ମତେ କହି। ତ ସାଙ୍ଗମାନେ, ଲାଇଫରେ ଆଗକେ ବଢ଼ବାକେ ଚାହୁଁଛ ବେଲେ ମେହନତ କର। ମୁଇଁ କେନ୍ଟା ତ ମୋର୍ ସବଜି କଟା ନାଇଁ ସାରବାର୍ ତାଲ୍ ତମେ ମାନେ ଦେଖି ପାରୁଥିବ, କାଏଁ କି ତମେ ମାନେ ଅନ୍ଧାଟା ନାଇଁ। ତ ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ ବି କରିଦେବ। ଟାଟା, ବାଏ ବାଏ, ରହେନି, मिलते हैं ନେକ୍ସଟ ଭିଡିଓ।